ନମସ୍କାର, ମୁଇଁ ନମିତା, ସ୍ୱାଗତ କରୁଛେଁ ସୋନପୁର ଟିଭିକେ। ଆପଣମାନଙ୍କର ବହୁତ ଦିନର ସ୍ୱପ୍ନ ପୂରା ହେବାକେ ଯାଉଛେ। ଆମର୍ ବୀରମହାରାଜପୁର ଅଞ୍ଚଳ ବୌଦ୍ଧ ଜିଲ୍ଲାର ବାଉଁଶୁଣୀନେ ସିଧାସଳଖ ଯୁଡ଼ି ହେବାକେ ଯାଉଛେ। ଦେଉଲି ଘାଟନେ ବ୍ରିଜ୍ ହେବାର ମୂଲ ହେଇସାରିଛେ। ଆଉ ଇ ବ୍ରିଜ୍ କାମ କେତେ ଦୂର ଗଲା, କେନ୍ତା କରି ବ୍ରିଜ୍ କାମ ହଉଛେ, ଆସୁନ୍ ଦେଖମା। ଆର୍ ବାଧକ୍ ନାଇଁ ସାଜେ ମହାନଦୀ। ମହାନଦୀ ଉପରେ ବ୍ରିଜ୍ ହେଲା ଉତାରୁ ଲୁକେ ଆରାମସେ ମହାନଦୀ ପାର୍ ହେଇକିରି ଗୁଟେ ଜିଲ୍ଲାନୁ ଆର୍ ଗୁଟେ ଜିଲ୍ଲାକେ ଯାଇ ଆସି ପାରବେ। ହେଥିର୍ ଲାଗି ଫେନ୍ ଗାଏ ମହାନଦୀ ଉପରେ ଜୋରସୋରନେ ଚାଲିଛେ ବ୍ରିଜ୍ ତିଆରି କାମ। ସୋନପୁର ଜିଲ୍ଲାରେ ଆଗରୁ ମହାନଦୀ ଉପରେ ଦୁଇଟା ବ୍ରିଜ୍ ହୋଇସାରିଥିଲା ବେଲକେ ଏବେ ଚାଲିଛେ 3 ନମ୍ବର ବ୍ରିଜ୍ କାମ। ଆଗରୁ ଚଢ଼େଇପଙ୍ଗ ବିନକା ନେ ପହେଲା ବ୍ରିଜ୍, ହିକୁଡ଼ି ସୋନପୁର ନେ 2 ନମ୍ବର ବ୍ରିଜ୍ ହୋଇସାରିଥିଲା ବେଲକେ ଇହାଛେନ୍ ଦେଉଳି ବାଉଁଶୁଣୀ ନେ ଚାଲିଛେ 3 ନମ୍ବର ବ୍ରିଜ୍ କାମ। ଦେଉଳି ଘାଟେ ଇ ଯେନ୍ ବ୍ରିଜ୍ ତିଆରି ହେଉଛେ, ତାର୍ ଲମ୍ବା ହେଉଛେ 1784 ମିଟର, ଯେନ୍ଟା କି ସୋନପୁର ହିକୁଡ଼ି ବ୍ରିଜ୍ ନୁ ବି ଜହ ଲମ୍ବା। ଇନେ ମୋଟ 45ଟା ପିଲର ହେବା। ବର୍ତ୍ତମାନ ତକ୍ 45ଟାରୁ 27ଟା ପିଲରର କାମ ସରି ସାରଲାନ। ଇହାଦେ ଜାନମା କେନ୍ତି ତିଆରି ହେଉଛେ ଇ ବ୍ରିଜ୍ କାମ। ଦେଖୁନ୍ ଇ କନଷ୍ଟ୍ରକ୍ସନ କାମକେ। ପିଲର ତିଆରି ହେବାର ଆଗରୁ କେନ୍ତା ବାଲିରେ ପାଇଲିଂ ମେସିନ୍ ସାହାଯ୍ୟରେ କୁଡ଼ା ହେଉଛେ। ଇ ମେସିନ୍ ସାହାଯ୍ୟରେ ଗୁଟେ ପାଇଲ୍ ଫାଉଣ୍ଡେସନ କୁଡ଼ା ହେବାକେ 1.5ରୁ 2 ଦିନ ଲାଗୁଛେ। ଇଟା ପାଖାପାଖି 50ରୁ 60 ଫୁଟ କୁଡ଼ା ହେଉଛେ। ପଥର ନାଇଁ ପଡ଼ବାର୍ ତକ୍ ଇଟା କୁଡ଼ା ଚାଲିଥିବା। ପଥରକେ କାଟିକିରି ତାର୍ ଭିତରୁ କଂକ୍ରିଟ କାମ କରାହେଉଛେ। ହେନ୍ତା ଚାରଟା ପାଇଲ୍ ଫାଉଣ୍ଡେସନ କରବାକେ 6 ଦିନ ଲାଗି ଯାଉଛେ। ଚାରଟା ପାଇଲ୍ ଫାଉଣ୍ଡେସନକେ ମିଶେଇ କରି ଲୁହା ରଡ଼ ଦେଇକରି ଫେନ୍ ପିଲର ଉଠା ହେଉଛେ। ଏନ୍ତା ପିଲର ମୋଟ 45ଟା ହେବାର୍ ଅଛେ, ଯାହାର ଉପରେ ବ୍ରିଜ୍ ବନବା। ବର୍ତ୍ତମାନ ତକ୍ ଇନେ 45ଟା ପିଲରରୁ 27ଟା ପିଲରର କାମ ସରି ସାରଲାନ। ମହାନଦୀର ଦେଉଲି ଆର୍ ବାଉଁଶୁଣୀ ଦୁହି ଆଡୁ ଇହାଛେନ୍ ଏକା ସାଙ୍ଗେ ଇ କାମ ଜୋରସୋରନେ ଚାଲିଛେ। ଆଇଲା ଜୁନ୍ ମାସ ଆଗରୁ ସବୁଯାକ ପିଲର ବନା କାମ ସରିଯିବା ବୋଲି ଜଣା ପଡ଼ିଛେ। ଇତାକେ ନେଇକରି କନଷ୍ଟ୍ରକ୍ସନ କମ୍ପାନୀର କର୍ମକର୍ତ୍ତା କାଣା କହୁଛନ୍, ଆସୁନ୍ ଶୁନମା। ଦେଖୁନ୍, ଇଟା ଆମର ଦେଉଳି ବାଉଁଶୁଣୀ ବ୍ରିଜ୍ ଯେନ୍ କାମ ଚାଲିଛେ, ସେଟା ହଉଛେ ପାଇଲିଂ ମେସିନ୍ ଯେନ୍ଟା କୁଡୁଛେ। ସେ ପାଇଲିଂ ମେସିନ୍ କୁଡୁଛେ, ଗୁଟେ ପିଲରକେ 2 ଦିନ 3 ଦିନ ବି ଲାଗୁଛେ। ଯେନ୍ଟା ହାର୍ଡ ପଥର ପଡ଼ବା, ହାର୍ଡ ପଥରକେ କାଟବାର୍ ଲାଗି ହେଲେ ମେସିନ୍ 9 ଫୁଟ 10 ଫୁଟ ତକ୍ କାଟୁଛେ। କାହିଁ ଲାଗି କାଟୁଛେ 9 ଫୁଟ 10 ଫୁଟ ତକ୍? ଯଦି ଲୁଜ୍ ପଥର ଥିବା, ପଛେ ବ୍ରିଜ୍ଟା ଯେନ୍ତି ଦବି ନାଇଁ ଯାଏ, ସେଥିର୍ଲାଗି 9 ଫୁଟ ହାର୍ଡ ପଥରକେ କାଟୁଛନ୍, ତାପରେ ଯାଇକିରି ଗୁଟେ ପିଲର ହଉଛେ। ଇଟା ଚାରଟା ଯାକ ପିଲର ତାମାନେ ବନଉଛେ, ଯେନ୍ଟା ଚାରଟା ବନଉଛେ, ଚାରଟାରେ ଗୁଟେ ହେଇକିରି ବାହାରବା। ଇ ଚାରଟା ପିଲର ଉପରେ ଗୁଟେ ଜାଲି ପଡ଼ବା, ଜାଲି ପଡ଼ିକି ଲାଷ୍ଟକେ ଗୁଟେ ହେଇକିରି ବାହାରବା। ଇ ପିଲରକେ ଫାଉଣ୍ଡେସନ, ତାମାନେ ପାଇଲ୍ ଫାଉଣ୍ଡେସନ କହୁଛନ୍। ତାପରେ ଚାରଟା ଯାକ ହେଇକିରି ଗୁଟେ ଜାଲି ପଡ଼ବା, ଜାଲି ହେଇକିରି ତାମାନେ ଗୁଟେ ପିଲର ହେଇକିରି ବାହାରବା। ଗୁଟେ ପିଲର ହେଇକିରି ବାହାରି ସାରଲା ପରେ ତାହାକେ କହୁଛନ୍ ପାଇଲ୍ କ୍ୟାପ୍ ବୋଲିକି, ଉପରେ ଫେର୍ କଂକ୍ରିଟ ପଡ଼ବା। ପାଇଲ୍ କ୍ୟାପ୍ ହେଇ ସାରଲା ପରେ 5-7 ଫୁଟର ଇ ବର୍ଷ ସେମାନେ ଟାର୍ଗେଟ ରଖିଛନ୍ ଜୁନ୍ 15 ତକ୍, ଯେନ୍ଟା କି 5-7 ଫୁଟ ତକ୍ ପିଲର ଉଠିଯିବା, ଟୋଟାଲ ପିଲର। ଆର୍ ଇନେ 45ଟା ପିଲର ହଉଛେ, 45ଟାରୁ 27-28ଟା ସରିଗଲାନ, ଆଉ 17ଟା ଖଣ୍ଡେ ବାକି ଅଛି। ଆଜ୍ଞା, ଆମର 1784 ମିଟରର ବ୍ରିଜଟା ଅଛି, 45ଟା ପିଲର ହେବାର ଅଛି। ଆମର 27ଟା କାମ ସରି ଆସିଲାଣି। ଆହୁରି ଯେଉଁ ସ୍ପିଡ଼ରେ ହେଉଛି, ଆମର 2028 ସୁଦ୍ଧା କାମ ସରିଯିବାର ଥିଲା, କିନ୍ତୁ ତା ଢେର ପୂର୍ବରୁ ହୋଇଯିବ। ଏଠାକାର ଦୁଇ ବାଲା ବାଉଁଶୁଣୀ ଏବଂ ବୀରମହାରାଜପୁର ଲୋକଙ୍କ ପାଇଁ ଢେର ଉପକାର ହେବ। ଶୁନଲେ ତ କାଣା କହୁଛନ୍ କନଷ୍ଟ୍ରକ୍ସନ କମ୍ପାନୀର କର୍ମଚାରୀମାନେ। ସରକାରୀ ହିସାବନେ ଇ ବ୍ରିଜ୍ କାମ 2028 ମସିହା ଏପ୍ରିଲ ମାସ ତକ୍ ସାରବାକେ କୁହାଯାଇଛେ। ହେଲେ ଯେନ୍ ହିସାବେ କାମ ଚାଲିଛେ, ବର୍ଷେ ଆଗରୁ କାମ ସରିଯିବା ବୋଲି କମ୍ପାନୀ ବାଲେ କହୁଛନ୍। ହେନ୍ତା କାମ କେନ୍ତା ଜଲଦି ଆର୍ ଠିକ୍ ସେ ହେବା, ସେଥିର୍ ଲାଗି ଜିଲ୍ଲା ପ୍ରଶାସନ ଗଲା ଦୃଷ୍ଟି ଦେଇଥିବାର ସୋନପୁର କଲେକ୍ଟର କହିଛନ୍। କାମ ଯୋଉ ଆମର R&B department ଅଣ୍ଡରରେ ଚାଲିଛି ଆଣ୍ଡ ଲୋକଙ୍କର ବି ବହୁତ ଦିନରୁ ଡିମାଣ୍ଡ ଥିଲା that ଏଇଟା କାମ ଜଲ୍ଦିରୁ ଜଲ୍ଦି ସରୁ, so that it will give a good connectivity between Sonepur district and Boudh district, ଆଉ ୟାର ଇକୋନୋମିକ୍ ଆଉ ସୋସିଆଲ ବହୁତ କିଛି ବେନିଫିଟ୍ସ ହେବ। ତ ୟାକୁ ବି ରେଗୁଲାରଲି ମନିଟରିଂ କରାଯାଉଛି, ଆଉ ଆମେ ଦେଖୁଛୁ କେମିତି ଜଲ୍ଦିରୁ ଜଲ୍ଦି ଏଇଟା କ୍ୱାଲିଟି କାମ ସରିବ। ଯାହା ବି ହେଉ, କାମ ଜଲ୍ଦି ସରଲେ ଦୁହି ଫାଲର୍ ଲୋକେ ବଡ଼ାଟେ ସୁବିଧା ପାଇବେ। ଆମେ ବି ଆଗକେ ଫେନ୍ ଘାଏ ଆପଣମାନକୁ ଦେଖାମୁ କାମ କେତେ ଦୂର ଗଲାନ।